ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଥମ୍ବନେଲ୍ ଦେଖିକି ତ ଜାନି ପାରୁଥିବେ କେନ୍ ଟପିକ୍‌ରେ ଭିଡ଼ିଓ ବନା ହେଇଛେ ଯେ। ଆସୁନ୍, ଏବେ ଭିଡ଼ିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ବ୍ରହ୍ମକମଲ କଢ଼ ହେଇଛେ। ସମସ୍ତେ ଜଗିଛନ୍ କେତେବେଲେ ଫୁଟବା ବୋଲି। ଦେଖୁନ୍, ଇଟା ଧୀରେ ଧୀରେ ଫୁଟି ବସଲାନ। ବହୁତ ରେୟାର ଇଟା ଦେଖବାର୍‌କେ ମିଲସି, ସେଥିର୍ଲାଗି ଭିଡ଼ିଓ କରିକି ରଖି ପକଉଛୁଁ। କେତେବେଲେ ପୁରା ଫୁଟି ସାରବା, ସେଟା ଜଗିଛୁଁ ଆମେ ସମସ୍ତେ। ପୁରା ଫୁଟି ସାରଲେ ତାକେ ପୂଜା କରିକି ରଖବେ। ଇ ଫୁଲଟା ଖାଲି ରାତି ଟାଇମ୍‌କେ ଫୁଟସି। ଦେଖିପାରୁଥିବେ, ସବୁଆଡ଼େ ଅନ୍ଧାର ହେଇଛେ। ଆର୍ ଟିକେ ଫୁଟବାର୍ ବାକି ଅଛି, ଫୁଟିଗଲା ଏବେ। ଦେଖୁନ୍, ପୁରା କ୍ଲିୟର ଫୁଟିଛେ।